ଜୁହାର, ମୁଁ ଦିବ୍ୟରାଜ। ଆତ୍ମନିର୍ଭର ଚ୍ୟାନେଲ୍ ତରଫରୁ ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେ। ଆଜି ସବୁନୁ ବିଚାରର ବଡ଼ ଜିନିଷ ହେଲା ପଶ୍ଚିମ ଓଡ଼ିଶା ବିକାଶ ପରିଷଦର ଅଧ୍ୟକ୍ଷ ପଦ କାହାକେ ଦିଆହେବାର ଉଚିତ। 2000 ମସିହାନୁ ଆରମ୍ଭ ହୋଇକରି 2003ରେ ଏଷ୍ଟାବ୍ଲିଶମେଣ୍ଟ ହେଇଥିଲା ଆମର ପଶ୍ଚିମ ଓଡ଼ିଶା ବିକାଶ ପରିଷଦ, WODC। ଇନ ଆମର ପଶ୍ଚିମ ଓଡ଼ିଶାର 10ଟା ଜିଲ୍ଲା ଆଉ ଅନୁଗୁଳର ଆଠମଲ୍ଲିକ ସବ୍ ଡିଭିଜନ୍କେ ମିଶାଇକରି ପଶ୍ଚିମ ଓଡ଼ିଶା ବିକାଶ ପରିଷଦ ଗଠନ ହେଇଥିଲା। ଆଉ ପଶ୍ଚିମ ଓଡ଼ିଶା ବିକାଶ ପରିଷଦର ବିକାଶର କ୍ଷେତ୍ର ସାଧାରଣ ଅନୁଶାସନ ବ୍ୟବସ୍ଥା, ସାମାଜିକ ସେବା, ଶିକ୍ଷା, କୃଷି, ଶିଳ୍ପ, ଜଳସେଚନ, ଜନସ୍ୱାସ୍ଥ୍ୟ, ଜଙ୍ଗଲ, ଖଣି କାର୍ଯ୍ୟ ବିଭାଗ, କର୍ମନିଯୁକ୍ତି, ଜନଜାଗରଣ ଅଭିଯାନ, ଆଞ୍ଚଳିକ ସୁବିଧା, ଆଞ୍ଚଳିକ ପାରମ୍ପରିକ ପ୍ରଥାକେ ନେଇକିରି ଇ ତାର ଉନ୍ନତିମୂଳକ କାର୍ଯ୍ୟକ୍ରମ ମାଧ୍ୟମରେ କେନ୍ତାକିରି ପଶ୍ଚିମ ଓଡ଼ିଶାର ବିକାଶ ହେଇପାରବା, ସେ ଅଭିମୁଖ୍ୟକେ ନେଇକିରି WDCଟା ବନା ହେଇଛି। ଇନ 26 ଜଣକୁ ମେମ୍ବର ନିଆ ହେଇଛି। ଆମର RDC Sambalpur ଡିଭିଜନର ଏଥିରେ ମେମ୍ବର ଅଛନ୍। ଆଉ ସମସ୍ତଙ୍କୁ ନେଇକିରି ଗୋଟେ ପ୍ଲାନିଂ କମିଟି ଗଠା ହେଇଛି। ଇନ ସର୍ବନିମ୍ନ ଆବଶ୍ୟକତାକେ ଯେନ୍ତା ପରିପୂରଣ ହେଇପାରବା, ସେଥିର୍ଲାଗି ଆମର ଗମନାଗମନର ବ୍ୟବସ୍ଥା, ରାସ୍ତାଘାଟ, ଉଦ୍ୟାନ, କମ୍ୟୁନିଟି ସେଣ୍ଟର, କଲ୍ୟାଣ ମଣ୍ଡପ, ପେଣ୍ଡାଲ, ଗାଧୁଆ ଘାଟ, ଆଞ୍ଚଳିକ ବିକାଶ, ଆଞ୍ଚଳିକ ଅର୍ଥନୈତିକ ବିକାଶ, କୁଟୀର ଶିଳ୍ପ ବାଗିର ଜିନିଷକେ ପ୍ରାବଧାନତା ଦିଆହେଇଛି। ସମ୍ବଲପୁରୀ ବସ୍ତ୍ର, ବାନ୍ଧ କଳା, ମୁଙ୍ଗା ଶିଳ୍ପ, ହସ୍ତତନ୍ତ, ପଥର ଶିଳ୍ପ, କାଠ ବାଉଁଶ କାରିଗରୀ, ଜୋଟ ଶିଳ୍ପ ଇତ୍ୟାଦିକେ ପ୍ରମୁଖତା ଦିଆହେଇଛି। କିନ୍ତୁ ଇନ ସବୁନୁ ଜନ ଆକ୍ରୋଶ ଆସୁଛେ ଯେ ସମ୍ବଲପୁରନ ଆଗ ଥିଲା WDCର ଅଫିସଟା, ଆଉ ଆସ୍ତେ ଆସ୍ତେ ସେଟା ଭୁବନେଶ୍ୱରକେ ସ୍ଥାନାନ୍ତରିତ ହେଇଯାଇଛି। ଲୋକ ପଶ୍ଚିମ ଓଡ଼ିଶାର ସେଥିର୍ଲାଗି ଭାରି ଦୁଃଖିତା। ଆଉ ସେଥିର୍ଲାଗି ସବୁବେଲେ କହି ଆସନ୍ ଯେ ତାମାନେ ଆକ୍ଚୁଆଲି ଗୋଟେ ରିଜନାଲ୍ ଫିଲିଙ୍ଗସ୍, ମାନେ ଆଞ୍ଚଳିକ ବୈଷମ୍ୟବାଦ ମାନେ ହଉଛେ, ଯେନ୍ଟାକି ପୂର୍ବାଞ୍ଚଳର ଲୋକମାନେ ପଶ୍ଚିମାଞ୍ଚଳକେ ଗୋଟେ ଅଣଦେଖା କରୁଛନ୍ ବୋଲିକିରି ସବୁବେଲେ ଅଭିଯୋଗ ହେଇ ଆସୁଛି। ତ ଏଛେନ୍ର ପରିପ୍ରେକ୍ଷୀରେ ଆମର ସୁଭାଷ ଚୌହାନଙ୍କର ଦେହାନ୍ତ ପରେ ଏଛେନ୍ ପଦଟା ଖାଲି ଅଛି। ତ ଇ ପଦକେ ଭରବାର୍ ଲାଗି ଇହାଦେ ରାଜ୍ୟ ସରକାର ବହୁତ ପ୍ରକାର ମାନେ ଚେଷ୍ଟା ଚଲେଇଛନ୍। ତାଙ୍କର ହିସାବରେ ଅଛନ୍ କିଛିଟା ମାନେ ତାଙ୍କର ଆଭିମୁଖ୍ୟକେ ସପୋର୍ଟ କଲା ଲେଖେ ବ୍ୟକ୍ତି, ରାଜନୈତିକ ବ୍ୟକ୍ତିମାନେ, ତାଙ୍କୁ ଯେନ୍ମାନେ ତାଙ୍କୁ ତାଙ୍କୁ ଇଏ ଲାଗ୍ବା, ଠିକ୍ ଲାଗ୍ବା, ତାଙ୍କୁ ସୁହାବା ଯେନ୍ଟା, ସେନ୍ତା ଲୋକମାନଙ୍କୁ ତାଙ୍କର ରଖିପାରନ୍ ମାନେ ଇ ଅଧ୍ୟକ୍ଷ ପୋଷ୍ଟରେ। କିନ୍ତୁ ଜନମତକେ ଯଦି ଦେଖ୍ମା ଆମେ, ଏଛେନ୍ ପଶ୍ଚିମାଞ୍ଚଳରେ ଦୁଇଟା ଚେହେରା ସାମ୍ନାକେ ଆସୁଛି। ସେ ଭିତରେ ସବୁନୁ ବଡ଼ ଚେହେରା ହେଲା ଆମର ସୁବ୍ରତ ବାଗଚି। ଆମର ଚେୟାରମ୍ୟାନ୍ ଅଛନ୍ତି ଇହାଦେ ଓଡ଼ିଶା ସ୍କିଲ୍ ଡେଭଲପମେଣ୍ଟ ଅଥରିଟିର, ଆଉ ସେ ଆମର ପଶ୍ଚିମାଞ୍ଚଳର ଲୋକ। ଆଉ ସେ ଯଦି ମାନେ WDC chairman ହିସାବରେ ତାଙ୍କୁ ଯଦି ନିଯୁକ୍ତି କରାହେଉଛି, ତ ପଶ୍ଚିମାଞ୍ଚଳର ବିକାଶ ହେଇପାରବା, ଏଇଟା ଆମର ପଶ୍ଚିମାଞ୍ଚଳ ଲୋକମାନଙ୍କର ଗୋଟେ ଧାରଣା ଅଛି ଆଉ ସେଟା ତାଙ୍କର ସପକ୍ଷରେ ଜନମତ ବହୁମତ ହିସାବରେ ସାବ୍ୟସ୍ତ ହେଉଛି। ଆଉ 2 ନମ୍ବରରେ ଅଛନ୍ ଆମର ଡକ୍ଟର ଶଙ୍କର ରାମଚନ୍ଦନ। ସେ ଏଛେନ୍ ଭିମସାରରେ ଡାକ୍ତର ହିସାବରେ କାମ କରୁଛନ୍ ଆଉ ତାଙ୍କର ଜନସେବା, ତାଙ୍କର ଲୋକହିତକାରୀ କାମରେ ଆମର ପଶ୍ଚିମାଞ୍ଚଳ ବହୁତ ଉପକୃତ ଆଏ ଆଉ ସେ ତାଙ୍କୁ ମଧ୍ୟ ଲୋକଙ୍କର ପସନ୍ଦ ଆଏ। ଆଉ ଲୋକ ପଶ୍ଚିମାଞ୍ଚଳର ଚାହୁଁଛନ୍ ଯେ ତାଙ୍କୁ ଯଦି ଇ ଅଧ୍ୟକ୍ଷତା ପଦଟା ମିଲେ ବୋଲେ ସେ ଆମର ପଶ୍ଚିମାଞ୍ଚଳରେ ଗୋଟେ ନିସ୍ୱାର୍ଥପର ସେବା ଦେଇପାରିବେ ବୋଲିକିରି ଆମର ଧାରଣା ଅଛି। ତ ବାକି ତ ରହିଲା ଆମର ରାଜ୍ୟର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ବାବୁଙ୍କର ହାତେ ସବୁ କଥା। ତ ଇଟାକେ ଆମର୍ ହିସାବରେ ଆମେ ଯେନ୍ ଗୋଟେ ପ୍ରସ୍ତାବ ଉପସ୍ଥାପନ କରୁଛୁ, ଇଟାକେ ରାଜନୈତିକ ବ୍ୟବସ୍ଥାରେ ନାଇଁ ରଖିକି ଗୋଟେ ସାମାଜିକ ବ୍ୟବସ୍ଥା ଆଉ ଗୋଟେ ମାନେ ଅଞ୍ଚଳର, ପଶ୍ଚିମାଞ୍ଚଳର ମାନେ ଲୋକମତ ହିସାବରେ ଆପଣ ଯଦି ଜିନିଷଟାକେ ବିଚାର କରତେ ବେଲେ ଆମେ ସମସ୍ତେ ଉପକୃତ ହେଇପାରତୁ। ଏଇଟା ଆମର ଅନୁରୋଧ, ଏଇଟା ଆମର ମାନେ ଶେଷ କଥା। ଜୟ ମା ସମଲେଶ୍ୱରୀ।